Hello everyone, good morning. Welcome back to my YouTube channel Rosie Clicks. ଆଜି ରୋଜି କ୍ଲିକ୍ସରେ ମୁଇଁ କ୍ଲିକ୍ସ କରିଛେଁ ଜିଓ ପଲିଟିକ୍ସ ଉପରେ। ତ ଜିଓ ପଲିଟିକ୍ସର କେନ୍ ଏରିଆ ଉପରେ ମୁଇଁ କ୍ଲିକ୍ କରିଛେଁ, ସେଟା ହଉଛେ ଷ୍ଟ୍ରେଟ୍ ଅଫ୍ ହରମୁଜ। ଆମେ ସମସ୍ତେ ଜାଣିଛୁଁ ଏବେ ଇଜ୍ରାଏଲ ଆଉ ଇରାନ ଭିତରେ ବହୁତ ସାଂଘାତିକ ଭାବେ ଯୁଦ୍ଧ ଚାଲିଛେ। ତ ସେ ଭିତରେ ଷ୍ଟ୍ରେଟ୍ ଅଫ୍ ହରମୁଜର ଇମ୍ପୋର୍ଟାନ୍ସଟା କାଣା, ସେଟା ଆମେ ଆଜି ପଢ଼ମା। ତ ଚାଲୁନ୍, ଇଟାକେ ଆମେ ମ୍ୟାପ୍‌ରେ ଦେଖିଲେ ବହୁତ ବଢ଼ିଆ ଭାବେ ବୁଝି ହେବା ଆଉ ଆପଣ ରହିପାରବା। ତ ଏଟା ହଉଛେ ଆମର ଭାରତ, ପଡ଼ୋଶୀ ଦେଶ ପାକିସ୍ତାନ, ତାର ପଛେ ହଉଛେ ଇରାନ। ଏଟା ହଉଛେ Arabian Sea, this is Gulf of Oman, ତାର ପଛେ ହଉଛେ ପର୍ସିଆନ ଗଲ୍ଫ। ଆମେ ଯେନ୍ ଉପରେ ପଢୁଛୁଁ, ଷ୍ଟ୍ରେଟ୍ ଅଫ୍ ହରମୁଜ ହଉଛେ ଏଟା। ଇ ରାସ୍ତାକେ ଷ୍ଟ୍ରେଟ୍ ଅଫ୍ ହରମୁଜ ବୋଲିକରି କୁହାଯାଏସି। ତ ଯେତେ ବି ମିଡିଲ ଇଷ୍ଟର ଏଇଟା ଅଛେ, ମିଡିଲ ଇଷ୍ଟର ଦେଶ ମାନେ ଅଛେ, ଯାହାକନ୍ Iran, Iraq, Saudi Arab, UAE, Oman, Qatar, ଯେନ୍ ମାନେ ବି ଅଛନ୍, ସେମାନେ ଷ୍ଟ୍ରେଟ୍ ଅଫ୍ ହରମୁଜ ହେଇକରି ଏସନ୍। ସମସ୍ତେ ଯେତେ ବି କଣ୍ଟ୍ରି ଅଛନ୍, ଇ କଣ୍ଟ୍ରି ମାନେ ଷ୍ଟ୍ରେଟ୍ ଅଫ୍ ହରମୁଜ ହେଇକରି ନିଜର ତେଲକେ ବିକ୍ରି କରସନ୍। ମିନ୍ସ ଆମର ଇଣ୍ଡିଆ ତେଲ ବି ଆମେ ଇନୁ ନେସୁଁ ନା, ତ ଇଟା ଆମର ଗଲ୍ଫ ଅଫ୍ ଓମାନ ହେଇକରି ଫିର୍ ଆରେବିଆନ ସି ହେଇକରି ଆମର ଇଣ୍ଡିଆ ତକ୍ କେ ପହଞ୍ଚସି। ତ ଇ ରାସ୍ତା ହେଇକରି, ଷ୍ଟ୍ରେଟ୍ ଅଫ୍ ହରମୁଜ ହେଇକରି, ଗଲ୍ଫ ଅଫ୍ ଓମାନ ଦେଇକରି, ଆରେବିଆନ ସି ସାଙ୍ଗେ ମିଶିକରି ଭାରତ ଆଉ ଭାରତର ଆଖର ପାଖର ଯେନ୍ତା ଯେ ଚୀନ, ଜାପାନ, ଇଆଡ଼କେ ବି ଆଉ ବି ବହୁତ ସାରା କଣ୍ଟ୍ରିକେ ତେଲ ଆଉ ଗ୍ୟାସ୍ ଯାଏସି। ଯଦି ଷ୍ଟ୍ରେଟ୍ ଅଫ୍ ହରମୁଜ ଯଦି ବନ୍ଦ ହେଇଯିବା, ଇ ରାସ୍ତାଟା ଯଦି ବନ୍ଦ ହେଇଯିବା ବେଲେ ଜାହାଜ ମାନେ ଯେନ୍ 3000ଟା ଜାହାଜ ଯାଏସି ଇ ରାସ୍ତାନୁ, ସେଟା ବନ୍ଦ ହେଇଯିବା। ଆଉ ପ୍ରତ୍ୟେକ ଦେଶ, ଯେନ୍ ଦେଶ ମାନେ ଇ ରାସ୍ତାରୁ ତେଲ ଆଉ ଗ୍ୟାସ୍ ନଉଛୁଁ ୟା ନେସନ୍, ସେମାନଙ୍କୁ ବହୁତ ପ୍ରୋବ୍ଲେମ୍ ହେଇଯିବା, ପ୍ରୋବ୍ଲେମ୍ ହେବା, ଫାଇନାନ୍ସିଆଲ ପ୍ରୋବ୍ଲେମଟା ହେବା ଆଉ ମାର୍କେଟରେ ଦରଦାମଟା ବହୁତ ବଢ଼ିଯିବା। ତ ଷ୍ଟେଟ୍ ମାର୍କେଟରେ ତେଲର ଦାମଟା ବଢ଼ିଯିବା ଆଉ ବହୁତ ପ୍ରୋବ୍ଲେମଟା ହେବାର ଚାନ୍ସେସ୍ ଅଛେ। ତେଲ ଦାମ ବଢ଼ିଗଲେ ତ ଅବଭିୟସଲି ସବୁ ଜିନିଷର ଦାମଟା ବଢ଼ିଯିବା। ଠିକ୍ ଅଛେ। ସ୍ପେଶାଲି ଆମର୍ ଭାରତ ଲାଗି ବହୁତ ବଡ଼ ଇକୋନୋମିକ୍ ପ୍ରୋବ୍ଲେମରେ ଆମେ ପଡ଼ି ପାରମୁ। କେଁଥି ଲାଗି ଇକୋନୋମିକ୍ ପ୍ରୋବ୍ଲେମରେ ପଡ଼ି ପାରମୁ? ସେ ତାର୍ କାରଣ ହେଲା କି ଆମେ ସବୁ ଜିନିଷ୍ ପେଟ୍ରୋଲ, ଯେନ୍ ଯାନବାହନ ହଉ କି କୌଣସି ଜିନିଷଟେ ହଉ, ଆମେ ପେଟ୍ରୋଲ ଆଉ ଗ୍ୟାସ୍ ୟୁଜ୍ କରୁଛୁ ନା। ଯଦି ପେଟ୍ରୋଲ ଆଉ ଗ୍ୟାସ୍ ସରିଯିବା ବେଲେ ଗୋଟେ ଜାଗାରୁ ଗୋଟେ ଜାଗାକେ ଆମର୍ ମାନେ ଟ୍ରାନ୍ସଫରମେସନ୍ ଯେନ୍ଟା ଅଛେ ସେଟା ବନ୍ଦ ହେଇଯିବା। ତ ସେଥିର୍ ଲାଗି ଆମର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ ଷ୍ଟ୍ରେଟ୍ ଅଫ୍ ହରମୁଜ ଖୋଲା ଥିବାଟା ସବୁବେଲେ। କାଣା ବହୁତ ପ୍ରୋବ୍ଲେମ୍ ଫେସ୍ କରବାର୍ ଲାଗି ପଡ଼ବା। କେଁ ଯେ କି ଇରାନ ଯଦି ବନ୍ଦ କରିଦେବା ବେଲେ ସାଉଦି ଆରବରୁ ବି ତେଲ୍ ଆସବାଟା ବନ୍ଦ ହେଇଯିବା, UAEରୁ ତେଲ୍ ଆସବାଟା ବନ୍ଦ ହେଇଯିବା, ଓମାନ, କତାର, ସବୁ ବାଟୁ ଆମକେ ତେଲ୍ ଆସବାଟା ବନ୍ଦ ହେଇଯିବା। ବନ୍ଦ ହେଇଗଲେ ବେଲେ ଇମିଡିଏଟଲି ଆମର୍ ନିକେ କାଁଟା ହେଇଯିବା? ତେଲ୍ ସରିଗଲେ ବେଲେ କାଣା ହେବା? ଆମକେ ତେଲ୍ ଘିନବା ଲାଗି ପଡ଼ବା ଅନ୍ୟ ଦେଶରୁ। ତ ଯଦି ଇନ ଯଦି ବନ୍ଦ ହେଇଯାଇଛେ ବେଲେ ରଷିଆରୁ କି ଅନ୍ୟ କୌଣସି ଜାଗାରୁ ଘିନଲେ ବେଲେ ତ ସେମାନେ ଅଧିକା ରେଟ୍ରେ ଆମକେ ତେଲ୍ ବିକବେ। ଅଧିକା ରେଟ୍ରେ ଯଦି ଆମର୍ ଗଭର୍ନମେଣ୍ଟ ତେଲ୍ ଘିନବା ବେଲେ ତ ଡେଫିନେଟଲି ଆମର୍ନୁ ଅଧିକା ସବୁ ଜିନିଷରେ ଅଧିକା ଅଧିକା ରେଟ୍ ବଢ଼ବା। ଚାଉଲର ଦାମ 50 ହେଇଯିବା କି କୌଣସି ଜିନିଷର ବି ତାର୍ ରେଟ୍ଟା ଅଧିକା ବଢ଼ବା। ତ ସେଥିର୍ ଲାଗି ଷ୍ଟ୍ରେଟ୍ ଅଫ୍ ହରମୁଜଟା ବନ୍ଦ ହେଲେ ଆମର୍ ଲାଗି ବହୁତ ଖରାପ ଇମ୍ପାକ୍ଟ ପଡ଼ବା। ଯେନ୍ତା ଯେ ଇଣ୍ଡିଆ ସାଙ୍ଗେ, ଆପଣ ଭାବୁଥିବେ କି ଇଣ୍ଡିଆ ସାଙ୍ଗେ ଆର୍ କେନ୍ କେନ୍ ଦେଶକେ ବି ପ୍ରଭାବ ଇତାର ଖରାପ ପଡ଼ବା ବେଲେ ସେଟା ହଉଛେ ଚାଇନା, ଆମେ କହିଲି ଆମର୍ ଭାରତ ବି ଆଉ ଜାପାନ। ଇ ରାସ୍ତା ଦେଇକରି ତେଲଟା ଚାଇନା ଆଉ ଜାପାନକେ ବି ଯାଏସି। ତ ଆମକେ ତିନଟା କଣ୍ଟ୍ରିକେ ବେସିକାଲି ଇକୋନୋମିକାଲି ପ୍ରୋବ୍ଲେମରେ ପକେଇ ପାରେ ଷ୍ଟ୍ରେଟ୍ ଅଫ୍ ହରମୁଜ। ତ ଷ୍ଟ୍ରେଟ୍ ଅଫ୍ ହରମୁଜ 33 କିଲୋମିଟରର ଓସାର ଅଛେ। ଗଲ୍ଫ ଅଫ୍ ଓମାନକେ ଆରବିଆନ ସି ସାଙ୍ଗେ ଯୋଡ଼ସି, ଯେନ୍ଟା କି ଆମେ ଇଟା ମ୍ୟାପ୍‌ରେ ଦେଖି ପାରୁଛୁଁ। ଯେନ୍ଟା କି ଆମେ ମ୍ୟାପ୍ରେ ଦେଖିପାରୁଛୁ। ତ ମିଡିଲ୍ ଇଷ୍ଟର ସବୁ ଦେଶ, ଯେନ୍ତା କି ଇରାକ, Iran, Kuwait, Qatar, Saudi Arab, UAE, ତ ତାଙ୍କର୍ ତେଲ୍ ମାନେ ଇ ରାସ୍ତା ଦେଇକରି ବିଭିନ୍ନ ଦେଶ ମାନକେ ପଠାସନ୍। ତ ଇଣ୍ଡିଆ ପାଖେ 40% ତେଲ୍ ଆଉ 60% ନେଚୁରାଲ ଗ୍ୟାସ୍ ବି ଇ ରାସ୍ତା ଦେଇକରି ଆଏସି। ତ ବହୁତ ଇମ୍ପୋର୍ଟାଣ୍ଟ ନା ଇ ରାସ୍ତା ଆମର୍ ଲାଗି। ଯେନ୍ତା ଯେ ମୁଇଁ ଆପଣକେ କହୁଥିଲି କେଁ ପ୍ରଭାବ, 40% ତେଲ୍ ଆଉ 60% ନେଚୁରାଲ ଗ୍ୟାସ୍ ଦେସି ବେଲେ ତ ଇ ରାସ୍ତାଟା ଆମର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ରୋଲ୍ ପ୍ଲେ କରସି ଇଣ୍ଡିଆ ଲାଗି। ଇନୁ ସାଉଥ କୋରିଆ କଚ୍ଚା ତେଲ୍ 60% ଘିନ୍ସି, ଜାପାନ 75% ଘିନ୍ସି। ଆଉ ଇ ରାସ୍ତା ଯଦି ବନ୍ଦ ହେଇଗଲା ସଡନ୍, ବେଲେ ସବୁ ଦେଶକେ ବହୁତ ଭାରି ମାତ୍ରାରେ ଇକୋନୋମି ଉପରେ ପ୍ରଭାବ ପଡ଼ି ପାରବା। ତ ଏବେ ଆପଣଙ୍କର ମନେ କ୍ୱେଶ୍ଚିନ୍ ଥିବା କି କାଣା ଇ ରାସ୍ତା ଦେଇକରି କେତେଟା ଭଲିଆ ଜାହାଜ ଯାଉଥିବା ଯେ ମାନେ ଇଟା ହେଇପାରବା? ୟେସ୍, ଇ ରାସ୍ତା ଦେଇକରି 3000ଟା ଜାହାଜ ପ୍ରତ୍ୟେକ ଦେଶକେ ଯାଏସି, ଯାହା ଆମେ ଏବେ ପଢ଼ଲୁ। ଏବେ ଆପଣ ପ୍ରଶ୍ନ ପଚରୁଥିବେ ନିଜକେ କି କାଣା ଇରାନ ଇ ରାସ୍ତାକେ ବନ୍ଦ କରି ପାରବା? ତ ହଁ, ଇତାର ଉତ୍ତର ହଉଛେ ହଁ, ଇ ରାସ୍ତାକେ ଚାହବା ବେଲେ ସେ ବନ୍ଦ କରି ପାରବା। ତ କେନ୍ତାରେ ବନ୍ଦ କରି ପାରବା, ଚାଲୁନ୍ ସେଟା ଜାନମା। ୟୁନାଇଟେଡ୍ ନେସନ୍ ଦେଶମାନଙ୍କର ଯେନ୍ ଅଧିକାର ଦେଇଛେ, ଯେନ୍ ଦେଶମାନକେ ସମୁଦ୍ର ଠାରୁ ନିଜର ଦେଶକେ ଲାଗିଥିବା ସମୁଦ୍ର ଠାରୁ 12 ନଟିକାଲ ମାଇଲ ପାଖାପାଖି, ମାନେ 21 କିଲୋମିଟର ପର୍ଯ୍ୟନ୍ତ ସମୁଦ୍ରରେ ସେ ଦେଶମାନେ ନିଜର ଦେଶନୁ ସେ ଦେଶମାନେ 12 ନଟିକାଲ ବା 21 କିଲୋମିଟର ଦୂର ପର୍ଯ୍ୟନ୍ତ ନିଜର କଣ୍ଟ୍ରୋଲ ରଖିପାରସନ୍ ବା ରଖିପାରବେ। ସେଥିର୍ ଲାଗି ଇରାନ ଷ୍ଟ୍ରେଟ୍ ଅଫ୍ ହରମୁଜକେ ଚାହିଁଲେ ବନ୍ଦ କରିଦେଇ ପାରବା। କାରଣ କି ସେ ତ ତାର୍ ଦେଶରୁ 21 କିଲୋମିଟର ପର୍ଯ୍ୟନ୍ତ ସେ ବନ୍ଦ କରି ପାରବା ନା। ଆଉ ଇଟା ତ ଯେନ୍ ସମୁଦ୍ର ଅଛେ, ଆପଣ ଯେନ୍ଟା ଇଟା ଦେଖି ପାରୁଛନ୍, ଗଲ୍ଫ ଅଫ୍ ଓମାନକେ ଯେନ୍ଟା ମିଶୁଛେ, ଗଲ୍ଫ ଅଫ୍ ଓମାନ ଦେଖି ପାରୁଛନ୍। ହେବା ଆଉ ଗୋଟେ ନୂଆ ଭିଡିଓରେ। ମୁଇଁ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗିଥିବା, ଯେହେତୁ ଇଟା ଏଜୁକେସନାଲ ଭିଡିଓ ଥିଲା। ତ ଏନ୍ତି ଯଦି ଭିଡିଓ ଆପଣ ମୋର୍ନୁ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଲାଇକ୍ ଆଉ ସେୟାର କରୁନ୍। Thank you.